ସୋ ହେଲୋ ଗାଇସ୍, କେନ୍ତା ଅଛ ଆପଣମାନେ? I Hope କି ବହୁତ ବଢ଼ିଆ ଥିବେ ବୋଲି। ଗାଇସ୍, ନିକେ ବହୁତ ଦିନ ହେଲାନ ମୁଇଁ ଭିଡ଼ିଓ ଭଲ୍ କରି ବନେଇ ନି ପାରବା, ତ ଆପଣମାନକେ ନିକେ ଯେନ୍ ବି ଭିଡ଼ିଓ ବନଉଥିମି, ଆପଣମାନକୁ ଟିକେ ନିକେ ବେକାର ଲାଗୁଥିବା। ତ ପାନି ବର୍ଷା ହଉଛେ, ଇଆଡ଼େ ସିଆଡ଼େ ଯାଇ ନି ହେବା, ତ ଆପଣମାନେ ଜାଣିଥିବେ କି ନିକେ ବର୍ଷା ହେଲେ ଇଆଡ଼େ ସିଆଡ଼େ ଯାଇ ନି ହୁଏ। ସେଇ ଯୁଗୁରୁ ମୁଇଁ ଆପଣମାନକୁ ଭଲ୍ ବ୍ଲଗିଂ ଭିଡ଼ିଓ ନି ଡାଲି ପାରବା, ତ ଦେଇ ବି ନି ପାରବା ମୁଇଁ। ତ ଆପଣମାନକୁ ମୁଇଁ ବଢ଼ିଆ ଟ୍ରିକ୍ ଗୁଟେ ଯେନ୍ଟା ଆଡ୍ କରମି ଦେଖାମି, ଯେନ୍ଟା କି ନିକେ ୟୁଟ୍ୟୁବ୍ ବିଷୟରେ କିଛି ଜାନକାରୀ ଦେମି, ଆଉ କିଛି ମୋବାଇଲ ବିଷୟରେ ଜାନକାରୀ ଦେମି। କମ୍ ସେ କମ୍ ଇ ବର୍ଷା କମ୍ ସେ କମ୍ କମବା ତକ୍ ନିକେ ଆପଣମାନକୁ ନିକେ କିଛି ନଲେଜ୍ ଜିନିଷ୍ ଆପଣମାନକୁ ଭିଡ଼ିଓରେ ନିକେ ମୁଇଁ ଅପଲୋଡ୍ ଦେମି। କାଁ କରି ନିକେ ମତେ ଇଆଡ଼େ ସିଆଡ଼େ ଯିବାର୍ ଲାଗି ମତେ ନାଇଁ ବନବା ବର୍ଷାର୍ ଲାଗି। ଆଉ ଦୁସରା କଥା ହଉଛେ, ମୁଇଁ କମ୍ପାନୀରେ କାମ୍ କରସି, ମାନେ ନିକେ ମତେ ନିକେ ଟାଇମ୍ ନାଇଁ ମିଲିପାରେ। ତ ସଣ୍ଡେ ଦିନ ଯେନ୍ ଟାଇମ୍ ମିଲସି, ସଣ୍ଡେ ଦିନକେ ମୁଇଁ ଟାର୍ଗେଟ୍ କରିଛେଁ, ହେଲେ ନିକେ ସଣ୍ଡେ ଦିନ ମତେ ଇନ ବର୍ଷା ହଉଛେ, ତ ନିକେ ବର୍ଷାରେ ଯାଇ ନି ପାରବା। ତ ଟେନସନ୍ ନି ନିଅ, ବ୍ଲଗ୍ ଭିଡ଼ିଓ ବି ବନାମି ଆପଣମାନଙ୍କର ଲାଗି। ତ ବହୁତ ଜଲ୍ଦି ନିକେ ଆପଣମାନଙ୍କର ଲାଗି ଗୋଟେ ୟୁଟ୍ୟୁବ୍ର ନିକେ ନୂଆ ଅପଡେଟ୍ ଗୋଟେ ଦେମି ଆପଣମାନଙ୍କୁ। ଯେ ଯେ ଭାଇମାନେ ନୂଆ ନୂଆ ଅଛନ୍ ବୋଲେ ସେମାନଙ୍କର ଲାଗି ବହୁତ ବଡ଼ ଜାନକାରୀ ହେ। ଆଉ ଯେଉଁମାନେ ତ ଅଲରେଡ଼ି ମାନେ ୟୁଟ୍ୟୁବ୍ରେ କାମ କରୁଛନ୍, ମାନେ ସେମାନେ ତ ଅଲରେଡ଼ି ଜାନିଛନ୍ ନା। ନୂଆ ଭାଇମାନଙ୍କର ଲାଗି ବହୁତ ବଡ଼ ଇନଫରମେସନ୍। ଭିଡ଼ିଓ ଯଦି ଭଲ ଲାଗିଥିବା ବୋଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରି ନିଜର ସାଙ୍ଗମାନଙ୍କର ସହ ସେୟାର କରବ।